ଜୟ ମା ରାମଚଣ୍ଡୀ। ତ କେନ୍ତା ଅଛନ୍ ଆପଣମାନେ? ଆପଣମାନେ ଭଲ୍ ଥିବେ ତ ମୁଇଁ ବି ଭଲ୍ ଅଛେଁ। ତ ଏହାନି ଦେଖ, ଆମେ ଯାଉଛୁଁ ମୋର୍ ମା'ର ମାମୁଁ ଗାଁ। ଇଟା ମୋର୍ ମାମୁଁ ଗାଁ, ଆର୍ ଆମେ ଯାଉଛୁଁ ମୋର୍ ମା'ର ମାମୁଁ ଗାଁ। ମା, ହାଏ କରିନେ। ତ ଚଲ ଫିର୍ ଯିମା, ଦେଖ, ମତଲବ ଭିଡିଓ ଦେଖବ, ଚଲ। ସୋ ଗାଇସ୍, ଦେଖିପାରୁଥିବେ, ଇଟା ଆମେ ଯାଉଛୁଁ ମୋର୍ ମା'ର ମାମୁଁ ଗାଁ। ଦେଖିପାରୁଥିବେ, ଇଟା ନ୍ୟାଚୁରାଲ୍ ଭ୍ୟୁ ପୁରା ଇଟା। ଇଟା ଆମେ ଅଟକିଥିଲୁ ଇନୁ, ଆମେ ଇଟା ଯିମୁ। ଆଉ ଦେଖ, ମୁଇଁ ସେଲ୍ଫି କେନ୍ ବାଦେ ଭିଡିଓ ଟିକେ ବନେଇ ପକାଲି। ପୁରା କେତେ ଇଆଡ଼େ ଶୀତ୍ ବି କେତେ ବହୁତ କରସି, କାଏଁ ଲେକିନ୍ ଇଟା ହୀରାକୁଦ ଡ୍ୟାମ୍ ପାଖେ ଅଛି, ଡ୍ୟାମ୍ର ପାଖେ, ତ ହେଥିର୍ ଲାଗି ଶୀତ୍ କରସି। ଆମେ ଇଟା ପହଞ୍ଚି ଆଇଲୁନ। ଆଉ ଏ ଦେଖ, ସେ ଦେବତା ଆଏ ବୋଲସନ୍, ଯାହା ଦେଖିଥିଲି, ମୁଇଁ ନା ଦେଖିଥି କେବେ, ତ ଏଇଟା ପହେଲା ଦେଖୁଛେଁ ମୋର୍ ଲାଇଫ୍ରେ। ତ ଦେଖନ୍, ସେ ବଲିକେ କାଁ ଦେସନ୍ ଯେ ପୁରା, ଏଟା ମା କହିଥିଲା ଦେବତା। ଆଉ ଦେଖ, କେତେ ଭିଡ଼୍ ପୁରା ଯେ ଆମେ ଦେଖିଥିଲୁ ଫିର୍ ଇଟା, ମୁଇଁ ତ ନା ଦେଖିଥାଇ। ତ ଫିର୍ ଚଲ ଦେଖମା। ତ ଇଏ ଦେଖ, ଫିର୍ ଜୁଗାଡ଼ ଆଣିଥିଲେ, ତ ଭିଡିଓ ଟିକେ ବନେଇ ପକାଲି ମୁଇଁ ଜୁଗାଡ଼ର ଭିଡିଓ। ଆଉ ଦେଖ, ଇନୁ ନାଟ୍ ହେବା, ଅପେରା ହେବା, ଆଉ ସିଆଡ଼େ କୃଷ୍ଣ ଗୁରୁ ହେବା, ଲେଡିଜ୍ କୃଷ୍ଣ ଗୁରୁ ହେବା। ପୁରା କେତେ ଛିନା ଥିସି ଆନି, ଆଉ ଫିର୍ କେତେ ସେଟା। ଆଉ ଏ ଦେଖ, ଜୋର୍ କି କାଁ ବୋଲସନ୍ ଯେ ଆମେ ହାଡ଼କି ଯିମୁ ବୋଲୁଥିଲୁ, ବଟ୍ ନାଇଁ ଯାଇ, ହାର୍ ଅଛି। ତ ମୁଇଁ ଭିଡିଓ ଟିକେ ବନେଇ ପକାଲି। ଆଉ ଦେଖିପାରୁଥିବେ, ଏଇଟା ପାହାଡ଼ ବି ଦିଶୁଛି, ତ ପାଖେ ଅଛି ନା, ତ ଦିଶୁଥିସି। ଆଉ ତ ଚଲ ଫିର୍। ତ ଗାଇସ୍, ଦେଖ, ମୁଇଁ ମୋର୍ ମା'ର ମାମୁଁ ଗାଁରେ ଅଛେଁ। ମୁଇଁ କାଁ ହୋ, ନଲିଆ ବୋଲସନ୍ କି ଜୋର୍ ବୋଲସନ୍ ଯେ, ହିଆଡ଼କେ ଯିମୁ ବୋଲୁଥିଲୁ, ବଟ୍ ନାଇଁ ଯାଉଁ। ତ ଦେଖ, କେନ୍ତା ପୁରା ନ୍ୟାଚୁରାଲ୍ ଭ୍ୟୁ। ଗାଁର ମଜା ହିଁ କିଛି ଅଲଗା ଅଛି। ତ ଫିର୍ ଚଲ ଯିମା। ତ ଦେଖ। ତ ଗାଇସ୍, ଦେଖ, ଇଟା ମୋର୍ ମାମୁଁ ସାନ୍ଟା, ପୁରା ଛୋଟୁ ମାମୁଁ ଇଟା ମୋର୍। ତ ଫିର୍ ଦେଖ ଗାଇସ୍, ଇଟା ଆମେ ବସିକରି ସଭେ ଖାଉଥିଲୁ। ମାଉସୀ ମାନେ, ମାମା ମାନେ ସଭେ, ମା ନାନୀ ସଭେ ଥିଲେ। ଆଉ ଦେଖ, ପୁରା ଫ୍ୟାମିଲି, ମୋର୍ ମା'ର ମାମୁଁ ଘର କିରା ସଭେ ଫ୍ୟାମିଲି ପାର୍ଟି ଇଟା, ଆମେ ପକଡ଼ି ଖାଉଛୁଁ। ତ ଫିର୍ ଦେଖ, ସଭେ ଇଟା ଅଛନ୍। ଆମେ ଭିଡିଓ ଟିକେ ବି କରି ପକାଲି। ଚାହା ଚୁଇ ପିଉଥିଲେ ସଭେ ଦେଖ। ତ ଫିର୍ ଚଲ ଦେଖ, ମୁଇଁ ମ୍ୟୁଜିକ୍ ଦିନୁ ଚା। ତ ଗାଇସ୍, ଦେଖ, ଇଫାଲେ ମୁଇଁ ବସିଛେଁ, ମୋବାଇଲ୍ ଦେଖୁଛେଁ, ଆଉ ମୋର୍ ମା ହେନା, ଆଉ ଇଫାଲେ ମୋର୍ ମାମା ହେରେ କଥା ଲାଗୁଛନ୍। ମୋର୍ ମାମାର ବହେନ୍ ଆଉ ମୋର୍ ମାମା ଦୁଇ ନାନୀ ବହେନ୍ କଥା ହଉଛନ୍, ଆମେ ଇଫାଲେ ଅଛୁଁ, ଫୋନ୍ ଦେଖୁଥିଲି। ଆ ଦେଖ, ମୋବାଇଲ୍ ଦେଖି ସାରଲି, ବନେଇ ଗଲା ଏଇଟା, ଆଉ କଥା ହଉଛନ୍ ତାହେଲେ ଇଫାଲେ। ତ ଫିର୍ ରେଡି ହେଇ ସାରଲୁ, ଆମେ ଯାଉଛୁଁ ଦେଖିରା। ରେଡି ହେଇ ସାରଲା ପରେ ଷ୍ଟାର୍ଟ ହେଇଥିଲା ନା, ତ ବାହାରି କରି ଦେଖି ଗଲୁ। ଆଉ ଭଗବାନଙ୍କୁ ଏଇଟା ଦର୍ଶନ କରି ଯିମି। ତ ଚଲ, ଆଗକେ ମ୍ୟୁଜିକ୍ ଦିନେମି, ଆପଣମାନେ ଦେଖିବେ। ତ ଗାଇସ୍, ଦେଖିପାରୁଥିବେ, ଏଇଟା ପୁରା ସକାଲ ପହର୍ ତକ୍ ଆମେ ଦେଖଲୁ। ପୁରା ନା ଶୁଇନ, ବିଲକୁଲ ନା ଶୁଇ, ପୁରା ସକାଲ ତକ୍ ଦେଖିଛେଁ ପୁରା ମୁଇଁ। ତ ଫିର୍ ଦେଖ ଏଇଟା। ଏ ଦେଖ, ମୁଇଁ ଟାଇମ୍ ଦେଖୁଥିଲି 4:20 କି କେତେ ହେଇଥିଲା, ପୁରା ସକାଲ ହେଇଥିଲା ପୁରା। ଆଉ ଝୁରମୁରେ ଯାଇଥିଲି ନା ମୁଇଁ ପୁରା। ଦେଖିପାରୁଥିବେ ଏଇଟା, ରାତି ସାରା ନା ଶୁଇ ବେଲେ ହେଥିଲାଗି। ଏ ଝିଅ ମୁଣ୍ଡରେ ଲାଗିଥିବା ତ ଗାଇସ୍, ଇଏ ଦେଖିପାରୁଥିବେ, ଏହା ସରିଗଲାନ, 6 ବାଜିଥିଲାନ। ଏଇଟା ଆମେ ଏ ସବୁ ଅଲଗଉଛନ୍। ଘାଏ ସରିଗଲା କି ଘାଏକେ ଅଲଗେଇ ନେଲି। ଆଉ ମତେ ଦେଖ, ମୁଇଁ କେନ୍ତା ଦିଶୁଛେଁ, ବାଲ୍ ବୁଲି ସବୁ କେନ୍ତା ହେଇଗଲାନ ପୁରା ଭୂତ୍ ମିତାର୍। ଆଉ ଝୁମରା ନାଇଁ ଲାଗୁଥି, ସକାଲ ପହ କାଁ ଝୁମରା ଲାଗ୍ବା, ଚାହା ପିଇଥିଲି ନ। ଏଇଟା ଆମେ ଘରକି ଯାଉଛୁଁ ଫେରି। କେତେ କାକର୍ ପୁରା ଦେଖ, କୁହୁଡ଼ି ପଡ଼ିଛେ ସବୁଆଡ଼େ। ଆଉ ମତେ ଦେଖ ଇଆଡ଼େ, ମୁଇଁ କେନ୍ତା ଦିଶୁଛେଁ ଯେ ପୁରା ହସୁଛେଁ ଏନ୍ତା ଲାଗୁଥିବା, ଲେକିନ୍ ବଠେ ଦେଲେ କଥା କହୁଥିଲି, କୁରକୁରି ଯାଉଥିଲି, କିଛି କହି ନା ପାରୁଥିଲି, ବହୁତ ଶୀତ୍ କରୁଥିଲା। ଆସ୍ଲୁ କି ତ ସିଧା ଶୁଇ ପଡ଼ଲି ଯେ 12 ବଜେ ଭାତ୍ ଯୁଡେ ଖାଇଲି ଆଉ ଫିର୍ 6 ବଜେ ଉଠିଛେଁ। ସିଧା ଆଜି ଦିନ୍ ଭର୍ ସାରା ଶୁଇଛେଁ, ରାତି ନା ଶୁଇ କିନି ବେଲେ ଝୁମରା ଲାଗ୍ସି, ତ ଶୁଇ ପଡ଼ଲୁ। ଆଉ ଏ ଦେଖ, ମୁଇଁ ଆଉ ମୋର୍ ଦି କରି ଯାଉଛୁଁ ହୋଟେଲ୍ ରେଷ୍ଟୁରାଣ୍ଟ ନିକେ ଖାଇ ଦୋସା। 6 ବଜେ ଉଠଲୁ ତ କିଛି ଖାଇବାର୍ ମନ୍ ଲାଗଲା, ତ ଖାଇଗଲୁ ଇରା ଗୁରଭୋଗାର। ତ ଦେଖ ଇରା ଭ୍ୟୁ, ଇରା ମୁଇଁ ଆଉ ମୋର୍ ଦି କରି ଯାଉଛୁଁ ରେଷ୍ଟୁରାଣ୍ଟକେ। ତ ଫିର୍ ଚଲ ଆଗ୍କେ ମ୍ୟୁଜିକ୍ ଦେନୁଛେଁ। ନାଇଁ ମିଲଲାନୁ ବେଲେ ଖାଲି ଦୋସା ଆନଲୁ। ଆଉ ଫେର୍ ଘରକେ ଆମେ ଯାଉଛୁଁ, ଲେଟ୍ ହେଇଥିଲାନ ବହୁତ୍। ଘରକେ ଯାଉନ୍ ଯାଉନ୍ ତ ପୁରା ଅନ୍ଧାର୍ ହେଇଥିଲାନ। ତ ଫିର୍ ଚଲ ଯିମା। ତ ଚଲ ଗାଇସ୍, ଭିଡିଓକେ ଇନୁ ହିଁ ରଖୁଛେଁ। ଭିଡିଓଟା ଭଲ୍ ଲାଗଲା ଲାଇକ୍ କରିନେବେ, ସେୟାର କରିନେବେ ଆଣ୍ଡ ସବସ୍କ୍ରାଇବ୍ କରିନେବେ ଆଉ କମେଣ୍ଟ କରିବେ। ତ ଫିର୍ ଚଲ, ଟାଟା, ବାଏ ବାଏ। ତ ଫିର୍ ମୁଇଁ ରହେଲି, ଦେଖା ହେମା ନେକ୍ସଟ ଭିଡିଓରେ ଗାଇସ୍, ବାଏ ବାଏ।